ଆଜ୍ଞା ନମସ୍କାର, ମୁଇଁ ଆପଣଙ୍କର କୋଶଲ କବି ଯୋଗେଶ୍ୱର ଦାସ, କୋଶଲ ଦର୍ପଣ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ଆପଣକେ ସ୍ୱାଗତ ଜଣାଉଛେଁ। ଆଜିର ଏଇ କବିତାଟା ହରିଶଙ୍କର ଉପରେ ନେଇକରି ଲେଖା ହେଇଛେ, ଆଉ ଏଇଟା ମୁଇଁ ନିଜେ ଲେଖିଛେଁ, ଆଉ ଆପଣଙ୍କୁ ଭଲ୍ ଲାଗ୍ବା ବୋଲି ମୋର୍ ଭରସା ଆର୍ ବିଶ୍ୱାସ ହେ। ତ ଯଦି ଭଲ୍ ଲାଗ୍ବା ବୋଇଲେ ଗୁଟେ ଲାଇକ୍ କରୁନ୍, ଆଉ ଆଗକେ ଯଦି ଏନ୍ତା ଏନ୍ତା କବିତା ମାନେ ଶୁନବାର୍କେ ଚାହୁଁଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଏଟା ମୋର୍ ଅନୁରୋଧ। ତ ଆସୁନ୍ ଆରମ୍ଭ କର୍ମା ଆଜିର କବିତା। କବିତାର ମୁଖଡ଼ା ହଉଛେ ହରିଶଙ୍କର। ହିମାଲୟର ଛୋଟ ଟୁକଡ଼ା ଫାଲେ ମୋର୍ ହରିଶଙ୍କର, ହିମାଲୟର ଛୋଟ ଟୁକଡ଼ା ଫାଲେ ମୋର୍ ହରିଶଙ୍କର, ଝର୍ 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 ଝର୍ନା ଝରେ ଇନ ଅଠି ପହର୍, ଝର୍ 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 ଝର୍ନା ଝରେ ଇନ ଅଠି ପହର୍। ହରି ଆରୁ ଶଙ୍କର ଦୁହେଁ ପାଏସନ୍ ବୋଲି ପୂଜା, ହରି ଆରୁ ଶଙ୍କର ଦୁହେଁ ପାଏସନ୍ ବୋଲି ପୂଜା, ଇଥିର୍ ଲାଗି ତ ସଂସାରେ ପରେ ଉଡ଼ୁଛେ ଇନର୍ ଧ୍ୱଜା, ଇଥିର୍ ଲାଗି ତ ସଂସାରେ ପରେ ଉଡ଼ୁଛେ ଇନର୍ ଧ୍ୱଜା। କିଚିରି ମିଚିରି ଚେରେର୍ ଗୀତ୍ ରାଏଁ ଝାଏଁ ବାଜେ କାନେ, କିଚିରି ମିଚିରି ଚେରେର୍ ଗୀତ୍ ରାଏଁ ଝାଏଁ ବାଜେ କାନେ, ଗୁପତ ଗଙ୍ଗା ଯାଉଛେ ବୁହି ପଥରର୍ କରପନେ, ଗୁପତ ଗଙ୍ଗା ଯାଉଛେ ବୁହି ପଥରର୍ କରପନେ। ମାକର୍ ମାକରିର୍ ଲାଡ଼ ଗେଲ ମନ୍କେ ନେସି ଘିନି, ମାକର୍ ମାକରିର୍ ଲାଡ଼ ଗେଲ ମନ୍କେ ନେସି ଘିନି, ସେଲା ପଥର୍ନ ଗାଧଲେ ଥରେ ହେଉଥିବୁ ହୁରଗୁନି, ସେଲା ପଥର୍ନ ଗାଧଲେ ଥରେ ହେଉଥିବୁ ହୁରଗୁନି। ମୋଡ଼ୋ ଟୋଡ଼ୋ ମାରି ରହେଲେ ଆସି ପଞ୍ଚୁ ପାଣ୍ଡବ ଦିନେ, ମୋଡ଼ୋ ଟୋଡ଼ୋ ମାରି ରହେଲେ ଆସି ପଞ୍ଚୁ ପାଣ୍ଡବ ଦିନେ, ଯୁଗ୍ ଯୁଗ୍ ଲାଗି ନା ପାଏଲା ଭୀମ୍ ମୋଡ଼ୋ ଇଠାନେ, ଯୁଗ୍ ଯୁଗ୍ ଲାଗି ନା ପାଏଲା ଭୀମ୍ ମୋଡ଼ୋ ଇଠାନେ। ଜାନି ଅଜାନି ଯାହା ବି ତୁଇ କରିଛୁ ବଡ଼୍ ପାପ୍, ଜାନି ଅଜାନି ଯାହା ବି ତୁଇ କରିଛୁ ବଡ଼୍ ପାପ୍, ଗାଧି ଦେଲେ ବୁଡ଼େ ହରି ଡାକି ହେଇଯାଏସି ସାଫ୍, ଗାଧି ଦେଲେ ବୁଡ଼େ ହରି ଡାକି ହେଇଯାଏସି ସାଫ୍। ଜଡ଼ିବୁଟିର୍ ତ ଭଣାର୍ ଘର୍ ମେନ୍ ମେନ୍ସା ଗଦା, ଜଡ଼ିବୁଟିର୍ ତ ଭଣାର୍ ଘର୍ ମେନ୍ ମେନ୍ସା ଗଦା, ରୋଗ୍କେ ଚିହ୍ନି ଖାଏଲେ ଦୋପ୍ ବେମାର୍ ହେସି ଉଭା, ରୋଗ୍କେ ଚିହ୍ନି ଖାଏଲେ ଦୋପ୍ ବେମାର୍ ହେସି ଉଭା, ରୋଗ୍କେ ଚିହ୍ନି ଖାଏଲେ ଦୋପ୍ ବେମାର୍ ହେସି ଉଭା, ବେମାର୍ ହେସି ଉଭା, ବେମାର୍ ହେସି ଉଭା। କବିତା ଯଦି ଅନ୍ ଲାଗଲା ବେଲେ ସିଓର ଗୁଟେ ଲାଇକ୍ କରୁନ୍, ଆର୍ ଆଗକେ ଯଦି ଏନ୍ତା କବିତା ମାନେ ଶୁନବାର୍କେ ଚାହୁଁଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଜିର ଲାଗି ଏତ୍କି। ଫେର୍ ଗୁଟେ ନୂଆ କବିତା ନେଇକରି କୋଶଲ ଦର୍ପଣ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଆସ୍ମି। ହେତ୍କି ବେଲର୍ ଲାଗି ଜୁହାର୍।